ହାଇ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ। ମୁଇଁ ତ ଭଲ୍ ଅଛେଁ। ନ୍ୟୁ ଆଣ୍ଡ ଫ୍ରେଶ୍ ବାଲା ବ୍ଲଗ୍କେ ସମସ୍ତଙ୍କୁ ସ୍ୱାଗତ। ତ ଫ୍ରେଣ୍ଡସ୍, ଆଜି କିନି ମୋର୍ ବାପା ଝୁରି ଆନିଛନ୍, ତ ମୋର୍ ମା କିନି କଟାକୁଟି କରୁଛନ୍। ତ ବାଛି ବୁଛା ସାରଲି ନା, ତ ଏବେ ମୁଇଁ ରାନ୍ଧମି। ତ ମୋର୍ ଭିଡିଓରେ ବନି ରହିଥୁନ୍, ଫାଷ୍ଟ ଲାଷ୍ଟ ଦେଖୁନ୍, ମାସ୍ତୁନ୍ ମୁଇଁ ଆଜି କେନ୍ତା କରି ରାନ୍ଧମି। ତ ଆପଣମାନେ ଏଇ ଭିଡିଓରେ ଦେଖବାକେ ପାଇବେ। ମୋର୍ ବୁହେନ୍ ବାଟି ଦେଇଥିଲା ମସଲା, ଦେଖି ପାରୁଥିବେ, ମସଲା ବାଟି ଦେଇଥିଲା ନ। ତ ଇଆଡ଼େ ମୁଇଁ ମାଛ୍କେ କିନି ଛାନି ପକାନି ତେଲେ ବୋଲେ ତ ଛାନି ଦେଇଛେଁ, ଦେଖି ପାରୁଥିବେ। ଆଉ ଇଆଡ଼େ ମୁଇଁ ପାତଲଘଣ୍ଟା ତିନି ଚାରିଟା କାଟି କରି ମସଲାକେ ଏନେ କଷି ପକାନି, ଆଉ ଟିକେ ମସଲା ମୁସଲି, ଗୁଣ୍ଡ ମସଲା ଟିକେ ଦେଇକରି ନେ ମୁଇଁ ମସଲାକେ କଷି ପକାନି। ତାପରେ ମାଛ୍କେ ଟିକେ ମସଲା ସାଙ୍ଗେ ଭାଜି ଦେମି। ଆଉ ଇଆଡ଼େ ନୁନ୍ ନୁନା ସବୁ କିଛି ହଲ୍ଦି ହୁଲ୍ଦା ଲଗେଇଦେନି ନ ମସଲାରେ। ତ ମସଲା ଟିକେ ହେଇଗଲା ପରେ କିନି ଏନେ ମୁଇଁ ମାଛ୍କେ ବି ଲଗେଇ ପକାମି। ତ ଫ୍ରେଣ୍ଡସ୍, ଦେଖିପାରୁଥିବେ, ଇଟା ମୋର୍ ମକରର୍ ବିହା ବେଲର୍ କିନି ଭୁଗୁଲି ଟୁପଲି ଅଛେ ତାଲେ, ଆଉ ସେଟା ମୋର୍ ବୁହେନ୍ କି ଇସ୍କୁଲରେ ସବୁ ପ୍ରାଇଜ୍ ପାଇଲାଟା। ତ ଇଆଡ଼େ ମୋର୍ ମା କିନି ଭାତ୍ ପାଏନ୍ ବସେଇ ଦେଇଥିଲେ, ଭାତ୍ ରାନ୍ଧବାର୍ ଲାଗି, ଦେଖିପାରୁଥିବେ। ଆର୍ ଇଆଡ଼େ ଚାହା ବନେଇ ଦେଇଥିଲେ, ଆର୍ ବିସ୍କୁଟ୍ ଆଉ ଭୁଜା ଖ ବୋଲିକରି ଏଟା ବହରେଇ ଦେଇଥିଲେ ମୋର୍ ମା। ଆର୍ ଇଆଡ଼େ କାଠ୍ ଗଦା ହେଇଛେ, ଦେଖିପାରୁଥିବେ। ଇଆଡ଼େ ମୋର୍ ବାପା ବସିଛନ୍ ଆର୍ କାଁ କାଣା କହୁଛନ୍, ଆର୍ ସିଆଡ଼େ ମୋର୍ ଛୁଆ ବୁହେନ୍ କୁରି ହଉଥିଲା, ଦେଖିପାରୁଥିବେ। ମୋର୍ ବାପା, ଏଟା ହଉଛନ୍ ମୋର୍ ମା, ଆର୍ ଏଟା ହଉଛେ ମୋର୍ ସାନ୍ ବୁହେନ୍। ତ ଇଆଡ଼େ କିନି ହେଟା ଚାହା ପିଉଥିଲା ମୋର୍ ବୁହେନ୍, ଆଉ ଏଇଟା ମୋର୍ ଆର୍ ଗୁଟେ ଛୁଆ ଗୁଟିକେ ଆନି କରି କିନି ମୋର୍ ବୁହେନ୍, ମୋର୍ ମା କରି ଖେଲଉଛନ୍ ଆର୍ ବସିଛନ୍, ଦେଖିପାରୁଥିବେ। ଆର୍ ଇଟା ହଉଛେ କିନି ମୋର୍ ମଝିଆ ବୁହେନ୍। ଭାତ୍ ତ ଗାଲି ସାରିନି ନ, ଭାତ୍ ହେଇଯାଇଥିଲା ନ, ତ ଇଆଡ଼େ କିନି ଦାଏଲ୍ ବି ହେଇଯାଇଥିଲା ନ, ଦେଖିପାରୁଥିବେ। ଆଉ ଇଆଡ଼େ ଚାଣ୍ଟି ଶାଗ୍ ଧୁଇ ଧୁଆ କରି ରଖିଛେଁ ଆଉ ବାଇଗନ୍, କାରଣ ମୋର୍ ବାପା କିନି କାମ୍ କରି ଯାଏସନ୍, ତ ଦିନର୍ ବେଲେ ନାଇଁ ଖାଅନ୍, ଖାଲି ରାତିରେ ଭାତ୍ ଖାଏସନ୍। ତ ସେଥିର୍ଲାଗି ମୋର୍ ବାପା କହେଲେ, ତୁମେ ସିନା ଖାଏବ ଶାଗ୍, ମୁଇଁ ଖାଇ ପାରମି କେଁ, ଇହାଦେ ରାନ୍ଧିଦେବ, ରାତି ମୁଇଁ ଖାଏମି ବୋଇଲେ। ଭିଡିଓ ଇନେ ମୁଇଁ ଏଣ୍ଡ କରୁଛେଁ, ନେକ୍ସଟ ଦେଖାବା ଗୁଟେ ନୂଆ ଭିଡିଓରେ। ବାଏ ଫ୍ରେଣ୍ଡସ୍।